ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନକେ ମୋର୍ ଫେର୍ ଗୁଟେ ନୂଆ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ତ ଚାଲ ଫେର୍ ଆଜିର ଭିଡିଓଟା ଷ୍ଟାର୍ଟ କର୍ମା। ତ ମୁଇଁ ଗାଧି ବୁଡ଼ିକିରି ନାସ୍ତା ପତର୍ କରି ସାରିଦେଲି। ଆଉ ସକାଲେ ନାସ୍ତା କାଲି ଯେନ୍ ପୁଡ଼ି ମାନେ ଥିଲା, ସେଟା ଥିଲା ଟିକେ, ସେ ସୁଜି ବି ଥିଲା, ଚା ସାଙ୍ଗେ କରିକିରି ଖାଇଦେଲୁ ଆମେ। ଆଉ ଇହାଦେ ପଖାଲ୍ ଉତରେଇ ଦେଇଛେଁ। ଆଉ କାଣା ରାନ୍ଧମି ଯେ କିଛି ଭାବି ନାଇଁ ପାରବାର୍। ମାନେ ଅଛେ ସବୁ ଜିନିଷ୍, କର୍ଲା ଘାଏ ଭାଜି ଦେମି କହୁଛେ, ବାଇଗନ୍ ଭର୍ତ୍ତା କର୍ମି କହୁଛେ, କିନ୍ତୁ କାଣା କରବି ଯେ ଭାବି ନାଇଁ ପାରବାର୍। ମାନେ ନିସତ୍ ଫେର୍ ଲାଗୁଛେ, କୁଢ଼ି ଫେର୍ ଲାଗଲାନ କହୁ। ତ ହେନ୍ତା ହି 11 ବାଜିଛେ, ଅଧା ଘଣ୍ଟା ତି खाना चुटकी से हो जाता है। ତ ରୁହି ଯାଇଛେ ତାର୍ ମାସି ହୋ, ତାକେ ସେ ପହେଲା ଆନ୍ମି। ଆଉ ତାନୁ ଦେଖ୍ମି ଟିକେ କାଣା କାଣା ରାନ୍ଧମି ଯେ ଆପଣମାନକେ ତ ସେୟାର କର୍ମି, ଆପଣମାନେ ଦେଖୁନ୍, କଣ୍ଟିନ୍ୟୁ ରହୁନ୍। ଆଉ ଯିସି ପାପୋଛଟା ଟିକେ ବାହାରେ ଶୁଖେଇ ଦେମି। ଆଉ ଖରା ଯେନ୍ ଦଉଛେ, ଆପଣମାନକେ ଟିକେ ଦେଖ। ଦେଖ, ଏନ୍ତା ଝାଲ୍ ପୁରା। ଏଇଟା ଶାଗ୍ ଟିକେ ତୁଲି ଆନଲି ବାହାର୍ ନୁ, ଦେଖ। ତ ଲେଉଟିଆ ଶାଗ୍ କରିକିନା କାଣା ଟିକେ ଭଜା ଭୁଜି କରିଦେଲେ ହେବା ଆଉ। ତ ଚାଲ, ଶାଗ୍ କର୍ମା, ପହେଲେ ଭଜା ଭାଜି ଦେମି, ତାର୍ ବାଦ୍ ଯେନ୍ଟା କର୍ବା କଥା କର୍ମି। ଗରମ ଦେଖ, ଏୟାର ଫ୍ୟାନ୍ ଚଲିଛେ, ଇଆଡ଼େ ପଙ୍ଖା ଚଲିଛେ, ଫିର୍ ବି ଟିକେ ଟିକେ ଗରମ ଲାଗୁଛେ। ଇଆଡ଼େ କାଁ କଲୁ ବେଟା? ଦେଖ, ଏଇ ଦେଖ। ଏଇଟା ଦହି ବାଇଗଣ ଲାଗି କରିଛେଁ, ତାପରେ ଶାଗ୍ ଧୁଇ ଧୁଆ କରି ସାଇଲି, ଇହାଦେ ଏଖେନ୍ ଖାଇ ବସିଛୁ। ରୋହି ଦେଖ ବସଲା ନା ଖାଇ ଗାଜି ଆଡ଼େ। କାଣା ହେଇଛି କହିବି? ତ ଏଇଟା ଆମେ ବସିଗଲୁ ଦି ମା ଝି ଖାଇ ଗାଜି। ରୋହି ଖାଇ ବସିଛେ ଏଇଟା ଦେଖ ନା ବେଟା, ଭଲ୍ ଲାଗୁଛେ? ଇଦି ଦେଖ, ଭଲ୍ ଲାଗୁଛେ କି ଦେଖ ଇଦି, ଭଲ୍ ଲାଗୁଛେ? ହେଁ? ୟମି। ଦେଖ, କର୍ଲାକେ ସେ ପହିଲେ ଖାଉଛେ, କର୍ଲା ଚିପ୍ସ କରିଦେଇଥିଲି, ତାର୍ ଫେଭରେଟ୍ ଏ, କର୍ଲା ମାନେ ତାର୍ ଫେଭରେଟ୍ ଏ। ତ ଏଇଟା ଯାଇ ଦେଖ, କର୍ଲା ଚିପ୍ସ କରିଦେଇଥିଲି, ତ ସେ ଖାଉଛେ ଆଡ଼େ ନା ବେଟା। ତ ଚାଲ, ଏକଲା ବସଲେ ନାଇଁ ଖାଇ ଜାନେ, ତ ମୁଇଁ ଫିର୍ ବସମି, ସାଙ୍ଗେ ବସସୁଁ, ହେଲେ ସେ ଖାଏବା ନା ବେଟା। ତୋର୍ ଚେୟାର ନେ। ବସ ନା, ବସ। ଗାଇସ୍ ମାନେ ଆସ ଖାଏମା କହିଦେ। ଇବା, ତମେ ଶୁଇ ପଡ଼୍ସ ଏନ୍ତା? ହାଁ? ଓଃ, ଓଃ, ଓଃ। ତ ଚାଲ ଆମେ ଖାଇଦେସୁଁ। ଆଉ ଦେଖ ବାଦଲ କଲାନ, ଦେଖ ପୁରା ବାଦଲ ଖରା, ଯେନ୍ ବତ୍ରି ଗରମ ହଉଛେ କି ନା ଆଉ ନାଇଁ କହ। ମୋର୍ ତୁଲସୀ ଚଉରାଟା ପୁରା ଶୁଖିଗଲାନ, ପାଏନ୍ ଟିକେ ଦେଲେ ଯାଇକି। ଏଇଟା ରାତିରର୍ ଭିଡିଓ, ଏଇଟା 8 ବଜର୍। ତ ଏଇଟା ଆମେ ଯାଇଥିଲୁ ଗୁଟେ ମାନେ ମେହେନ୍ଦି ଫଙ୍କସନ୍‌ରେ। ଆଉ କେନ୍ ଜାଗା ଏ, କାହାର୍ ଘରକେ ଗଲୁ, କାଣା ନି, ସବୁ ଆପଣମାନକେ ଆଉ ଗୁଟେ ବ୍ଲଗ୍‌ରେ ଆସ୍ବା, ଆଉ ସଙ୍ଗୀତ ବି ସେ ଭିଡିଓ ଆସ୍ବା। ତ ଆଜିର ଭିଡିଓଟା ଏତ୍କି ଥିଲା। ଆପଣମାନକେ ଯଦି ଭଲ୍ ଲାଗଲା ତ ଲାଇକ୍, ସେୟାର, କମେଣ୍ଟ। ତ ରଖୁଛେ, ବାଏ ବାଏ, ଜୟ ଜଗନ୍ନାଥ, ଜୟ।